ହ୍ୟାଲୋ, ହାଇ, ନମସ୍କାର। Welcome back to my channel Sai Entertainment. ଆଉ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ନେ ଥିବେ। ଆଉ ମତେ ଟିକେ ଥଣ୍ଡା ଧରି ଦେଇଛେ। ଆଉ ସାଇ ଏଖେନ୍ ଯାଇଛେ ଟିଉସନ୍। ଆଜ୍ ତ ସଣ୍ଡେ, କାଣା କର୍ମା କେନ୍ତା? ଚାଲ, ମୋର୍ ଭିଡ଼ିଓ ନେ କଣ୍ଟିନ୍ୟୁ ରହନ୍। ଆଉ ଯଦି ଭଲ୍ ଲାଗ୍ବା ମୋର୍ ଭିଡ଼ିଓ ବେଲେ ଲାଇକ୍ କରବେ ଆଉ ସେୟାର କରବେ। ଆଉ ଯଦି ଭଲ୍ ଲାଗିଥିବା ବେଲେ ନିଶ୍ଚୟ କମେଣ୍ଟ ନେ ଜନାବେ। ଆଉ ମୋର୍ ଚ୍ୟାନେଲ୍କେ ଯିଏ ଯିଏ ସବସ୍କ୍ରାଇବ୍ ନି କରି, ନିଶ୍ଚୟ ଭଲ୍ ଲାଗ୍ବା ବେଲେ ସବସ୍କ୍ରାଇବ୍ କରବେ। ଆଜ୍ ଆମର୍ ସକାଳର୍ ଖାନା ପୁରୀ ଆଉ ଚଣା ଝୋଲ୍ କରିଥିଲି ସକାଳୁ ଉଠିକିନା। ଆମର୍ ହନୁକେ ଦେଖୁନ୍, ଶୋଇଛେ, ଶୋଇଛେ। ଇଟା ଦେଖୁନ୍, ଟଫି, ଟଫି। ଝୁମା ଲାଗୁଛେ ତାକେ, ଶୋଇଛେ। ଆଉ ଇଆଡ଼େ ଇଟା ଭାତ୍ ବସେଇ ଦେଇଛେ। ଆଉ କାଣା ଚିକେନ୍ ଫିକେନ୍ ଆନବେ ବୋଧେ, କାଏଲ୍ ନୁ ତ ଶ୍ରାବଣ ମାସ୍ ଢୁକବା ବେଲେ ଆଉ ଖାଇନି ଆଇଁଷା। ଏଇଟା ଖାଉଛୁ ଆମର୍ କୁନୁ ସାଙ୍ଗେ ପୁରୀ ଆଉ ତରକାରୀ ଆଉ ମିଠା, ଦେଖିପାରୁଥିବେ। ମୋର୍ ଖିଆପିଆ ସରିଗଲା, ଏଖନ୍ ବାକିଟା ରନ୍ଧାବଢ଼ା କରମି। ଇଟା କାଙ୍କଡ଼ ଆଳୁକେ ଭଜା ବସେଇଛେ, ଆଉ ଇଆଡ଼େ ଚିକେନଟା ରାନ୍ଧମି, କଡ଼େଇ ବସେଇଛେ। ଇଟା ଚିକେନକେ ଟିକେ ହଲ୍ଦି, ଲୁନ୍, ତେଲ୍ ଆଉ ସବୁ ଜିରା ଗୁଣ୍ଡ ଦେଇକିନା ଏଟା ଟିକେ ମିଶେଇକିନା ରଖିଦେମା 5-10 ମିନିଟ୍। ଆଉ ଇଟା ଦେଖିପାରୁଥିବେ, ଚିକେନ୍ ଲାଗି ମସଲା ରେଡ଼ି କରୁଛେ। ଇଟା ଚିକେନଟା ବସେଇଦେଲି ଏବେ। ବସେଇଛେ ଇଟା ଚିକେନ୍। କାଙ୍କଡ଼ ଭଜା ହେଇଗଲା ନା, ଖାଲି ମସରୁମଟା ରାନ୍ଧବାର ଅଛେ। ଇଟା ଚିକେନଟା ଦେଖିପାରୁଥିବେ, ହେଇ ଆଇଲାନ। ଆଉ ଇଆଡ଼େ ଇଟା ମସରୁମଟା ରାନ୍ଧି ଦେସି। ଇଟା ମୋର୍ ଫାଇନାଲି ରନ୍ଧାବଢ଼ା ସରିଗଲା। ଚିକେନଟା ହେଲା, ଇଟା କାଙ୍କଡ଼ ଆଳୁ ଭଜା, ମସରୁମଟା ବି ହେଇଗଲାନ ଇଟା। ଏଇଟା ଆମର୍ ସାଇକେ ଦେଖୁନ୍, ଚିକେନ୍ କଷା ବସିକିନା ଖାଉଥିଲା। ଆଉ ଚିକେନ୍ କଷା ଟିକେ ଦିଅ କହେଲା, ଆଉ ହେଟା ଖାଉଛେ। ଫାଇନାଲି ସବୁ ରନ୍ଧାବଢ଼ା ମୋର୍ ସରଲା। ଆଉ ଇଟା ସାଇ ଯାଇଛେ ଗାଧି, ଯାଉଛେ ଦେଖମି ଗାଧଲା ନେ କି ନୁହେଁ, ନହେଲେ ଖେଲୁଥିବା ପାଏନ୍ ନେ, ପାଏନ୍ ଟବ୍ ଧରିକିନା। ଆଉ ମତେ ତ ଥଣ୍ଡା ଟିକେ ହେଇଯାଇଛେ ବୋଲେ ଭଲ୍ ନି ଲାଗବାର୍ ଆଜକା। ପାଗଟା ବି ପୁରା ଟିକେ ଟିକେ ସକାଲୁ ବର୍ଷା ହେଲା ଆଉ ଏଖେନ୍ ଖରା ହେଲାନ। ଇଟା ଆମର୍ ସାଇ ଗାଧି ସାରଲା। ଗାଧି ସାରଲୁ ବାବୁ? ହଁ। ପିନ୍ଧଲୁ ଡ୍ରେସ୍? ହେଲା, ନନଷ୍ଟପ୍ ଚାଲବାର। କାଏଁଟା ଏଟା? କାଏଁଟେ ଗୋଟେ ଏଟା ନନଷ୍ଟପ୍ ଚାଲସି ପରେ। କାଏଁଟେ ରେ ଏଟା? ଲୁହାଟେ କେଁ? ଚଲ୍, ଭାତ ଖାଇବୁ, ନି ଖାଉ କେଁ? ନାଇଁ। କେତେବେଲେ ଖାଇବୁ? ନି ପରେ। 1 ବାଜଲାନ। ଚଲ୍ ଖାଇବୁ, ଚଲ୍। ଏଟାକେ ଦେଖୁନ୍ ଆମର। ଭାତ ଖାଇଲୁ ହନୁ? ଭାତ ଖାଇଲୁ କିରେ? ସଫି, ଭାତ ଖାଇଲୁ? ଆଉ ଆମର୍ ଦେଖୁନ୍, ସଭେ ପଛେ ଖାଇ ଖୁଆ କିନା ଶୁଇ ପଡ଼ଲେ, ତାକେ ଝୁମାନି। ଏକ୍ସରସାଇଜ୍ କରୁଛେ, କାଣା କାଣା ସେଟା ସବୁ ବନଉଛେ। କାଣା ବନଉଛୁ ରେ ବାବୁ? ହେଁ? କାଣା ବନଉଛୁ? କାଏଁଟା ବନଉଛୁ ରେ? ପୁରା ମନ ଧ୍ୟାନ ଦେଇକିନା ପାଠ ଟିକେ ଏନ୍ତି ପଢ଼ତୁ ବୋଲେ ତ ଫାର୍ଷ୍ଟ କ୍ଲାସ୍ ପାଇଯିତୁ ନା? ହେଁ? ଓଇ ଛୁଆ, ଶୁଣବାର୍ ନି ମୋର୍ କଥା। ଟଫି, ଓଇ, ଟଫି, ଟଫି, ଏ ଟଫି, ହନୁ, ଏ ହନୁ। ବଡ଼େ କାଇଁଟା ହେଟା ରେ? ହେଁ? ପାଏନ୍ କି କୁହୁଲା? କାଏଁଟା କରୁଛୁ ଦେଖି ଆଉଛେ। ଓହୋ, ତୁଇ ଇନୁ କୁହୁଲା ନେଇକିନା ହେନେ ମାରୁଛୁ ମତେ। ପୁଡ଼ି ଯିବା ଯେ, ହେଟା ପ୍ଲାଷ୍ଟିକ୍ ଆଏ। ନାଇଁ ପୁଡ଼ି। ଛୁଇଁକି ଦେଖ ରେ। ବର୍ଷା ହେଲାନ ରେ, ବର୍ଷା ହେଲା। ଏଇଟା ଛୁଇଁ ଦେଖ, ଏଇଟା ଛୁଇଁ ଦେଖ। ମୟା ଗଛଟା କଟା ହେଲା ଯେ କେତେ ସୁନ୍ଦର ପୁରା ସଫା ଦେଖାଗଲା ମୋର୍ ଦୁଆରଟା। ପୁରା ଢାମ୍ପିଥିଲା ଘର୍ ଲେଖେ ଏଇଟା ନି, ହେଥିଲେ ଅନ୍ଧାର ଦେଖା ଯାଉଥାଏ। କଞ୍ଚା କାଠ ନି ଜଲେ। କାହିଁ ଯିବୁ ବୋ, ରେଡ଼ି ହେଲୁନ? ହେଁ? ଜିମ୍ ଯିବୁ? ଏନ୍ତା ପ୍ୟାଣ୍ଟ ସାର୍ଟ ପିନ୍ଧିକିନା ଜିମ୍ ଯିସନ୍ କାଏଁ ବୁଆ? ଆମେ ତ ନି ଜାନି। ଇ ରାତି 8:30 ବଜେ ଜିମ୍ ଯିସନ୍ କାଏଁ? ହାଏ, ଆମେ ଇଟା କାହିଁ ବାହାରଲୁ, କାହିଁ ବାହାରଲୁ ରେ ଆମେ? ହେଁ? ହଠାତ୍ ଆମର୍ ପ୍ରୋଗ୍ରାମ୍ ହେଲା କି ଆଜ୍ ରେଷ୍ଟୁରାଣ୍ଟ ଯିମା ଖାଇ। ଆଉ ଇଟା ବାହାରିଛୁ। ସାଇର ବାପା ନୁହେଁ ଆସନ୍। ଆମେ ଆଉ ଆମର୍ ସେ ଆଉ ଗୁଟେ ସାଙ୍ଗ ଘରେ ସେମାନେ ଫେନ୍ ଯିବେ। ଇଟାକେ ଦେଖୁନ୍ କେନ୍ତା ହଉଛେ ଉତ୍ପାତ। ବାହାରଲ କି ନି ତୁମେ? 9 ବାଜଲାନ। ଆରେ, ଓଇ ଗଧିଆ ନନା। ନା। କାହିଁ ଆସିଛ ରେ ସବୁ? ହେଁ? ରେଷ୍ଟୁରାଣ୍ଟ। ରେଷ୍ଟୁରାଣ୍ଟ ଆଇଛ? ରେଷ୍ଟୁରାଣ୍ଟ, ରେଷ୍ଟୁରାଣ୍ଟ। ଖାଇକେ? ଆମେ ବୁଲିକେ ନା ବୋ। ଅଂଶୁ। ଦେଖ ରେ। ଏ ଅନୁଷ୍କା। ଖାଇ ତ ଦେ। କର୍ଣ୍ଣବ୍ରେଡ୍। ପଛ ଫଟୋ ଉଠୁଥିବ। ଖାଇସାରିଲେ ଉଠାମି କାଏ? କାଇଁ କହିଥିଲୁ ମୁଁ ଚିକେନ ଖାଇଛି ବୋଲି? ଅନୁଷ୍କା ରେ, ଓଏ, ଖାଇସାରିଲୁ? ଅଂଶୁ?